ବେଗି ଆସ ଆଜ୍ଞା, ଟିଫିନ୍ ଖାଇକରି ଯିବା। ଏକେ ଜଲଦି ଷ୍ଟେସନ୍ ନେବାର ଅଛି। ତାକେ ଠେଲା ଗାଡ଼ି ଆନ୍ ବାନ୍ଧ ଆର୍ ଟିଫିନ୍ ଖା। ବାନ୍ଧି କରି ଟିଫିନ୍ ଖାଇବି। ଆର୍ ଦଇ ଦିଆ, ଟେବରେ ଜୁଟା, ଟେବରେ ଜୁଟା, ଟେବରେ। ମୋର୍ ଠେଲା ଗାଡ଼ି ରେ, ମୋର୍ ଠେଲା ଗାଡ଼ି ରେ। ଏ ଦେ, ତୋର୍ ଦାଦିର୍ ଫଟୋ ଆଗା ଗଲା, ଧର୍। କାଲି ତନୁ କେନ୍ତା କରି ବେପାର କରିବେ? ତୋର୍ ଦାଦିର୍ ଚିଠି ଆଇଲା ଅଛେ। ଚିଠି ଆଇଲା ଅଛେ? ଜୟପୁର ସାଁକାର ନେଇ କରୋନା ହେଲା ଅଛେ ପୁନି। ଚାଡ଼ା ଦେଲେ ଯେତ୍କି ଟଙ୍କା ହେ ଦେବାଇ ପୁନି। ମୋର୍ ଦାଦି ତ ମରିଗଲା ବେ। ମୁଣ୍ଡେ କଲର୍ ମାରିଲିସ୍ ବୋଲେ ତୋର୍ ଦାଦି ଫାର୍ ଆଡ଼ିସି। ଆଇତି ଜୁ ଆରେ ଟଙ୍କା ଛଲି ଖାଉ। ମୁଇଁ ଔଷଧ ହିଁ ନା ଜାନି ଯେ। ଆଏ କାତା ଆଏ ମୋର୍ ନା ଜାନତ ଯେ। ତୁଇ ମୁଇଁ ଔଷଧ ଦେଖେ ଜୁ ଆରେ ଟଙ୍କା ଛଲି ଖାଉ ଗୁରୁ। କୋନ୍ ଆରେ ତୁମି? ଇଦି କାଏ ଆଇଲା ଅଛସ୍? ଆମେ ଆମ୍ବାଗୁଡ଼ା ଥାନୁ ଆଇଲୁ ଅଛୁ, କରୋନା ଔଷଧ ଦେବା କାଜେ। ଆମ୍ବାଗୁଡ଼ା ଥାନୁ ଆଇଲିଛି। ଜାନିସ୍ କି ନାଇଁ? ଔଷଧ ହି ଆଇଲା ଅଛସ୍ କି? ତମର ଔଷଧ ଖାଇଲେ ଠିକ୍ ହେଇଯିବ ପୁନି। ମୋର୍ ଔଷଧ ଖାଇଲିସ୍ ବୋଲେ ମରି ଯାଏସି ଆଏ। ମୋର୍ ବହିନୀକେ ବେଗି କହେବାର ଆଛେ। ନା ମାରେ ବାଡ଼ି, 30 ବର୍ଷ ତଲେ ତୁଇ ଯାହା ଲଭ୍ କରିଥିଲି, ଆଇଲା ଅଛି ମତେ ଔଷଧ ଦେଖେ। ସତେ କି? ଓଏ ରେ ବାଡ଼ି। ଏବେ ଏକା ଯାଇକରି ତାକୁ ଦେଖବାର ଅଛି। କାଏଟା ମୁଇଁ ଜାନକେ ନା ହେଲାନ ରେ, ଏ କାଏ ହେଲା ଅଛି ହେଲେ। ଆଇ ଡକରି ତକେ ଆଟଣ୍ଡ ଫାଲି କରି ଦେଖଲାନି। ଡକରା ହେଇଗଲେ ମିଶା ମସ୍ତ ସୁନ୍ଦର ଆଚିସ୍। ମକେ ନୁହେଁ ରେ, ଆର୍ କାକ୍ କହେଲାନି। ମୁଇଁ ତୋର୍ କଥା କହେଲିନି, ଆଇ ଦିନ ଯେନ୍ତି ରେ ସେ ମିଶା ହେନ୍ତି ଆଚିସ୍। 30 ବର୍ଷ ଥାନୁ ବିବାହ ନାଇଁ ହେଇକରି ତକେ ଜାଗଲା ଆଛେ ଜୁଇଁ। ମୋର୍ ବହିନୀ ତକେ ଏକା ବିବାହ ହେବି ବଲଲାନି। ତାର୍ ବିବାହ କଥା ଶୁନିକରି ବେଶୀ ଖୁସି ହେଇଗଲା। ତମେ ବିବାହ ହେବାର ଆଛେ ଏକା। ତୋର୍ ଦାଦିର୍ ଲଭ୍ ଷ୍ଟୋରି I କାଇକି? ହାରାମି ନିକିରି, ସେଡ଼କି ବେଲେ ବିବାହ ନା କଲିସ୍, ଏବେ ଆଇବିଚିସ୍ ମୋ ବିବାହ କରବା। ତୋକେ ମରତେ ମାରିଦେବି ଆଜି ରେ। ହାରାମି ନିକିରି, ଆଜି ତୋକେ ମରତେ ମାରିଦେବି ଏକା ରେ। ଭୁଲି ଗଲା। ଖାଇ ନୁହେଁ ଦାଦି। ହଇ, ଦାଦି ବୋଲିଦେଲା। ସେଟିଂ କରବା କାଜେ ଏଲି, ଦାଦି ବୋଲଲାନି ମକେ। କେନ୍ତା ଆଚିସ୍? ଭଲ୍ ପାଇଲିସ୍ ନି? ଟାଙ୍କା ନ ହେବାକେ କେନ୍ତି ଆରାମି କାମ୍ ମନ୍ କରବା ପଡ଼ଲାନି। ଇ ଭିଡ଼ିଓ ତମକେ ଭଲ୍ ଲାଗଲେ ଲାଇକ୍ କରିଦିଆ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରା।